ସବକେ ମୋର୍ ଜୁହାର। ଚଲୋ ଷ୍ଟାର୍ଟ କର୍ମା ଆଜିର୍ ବ୍ଲଗ୍। ତ ଇଟା ସରସ୍ୱତୀ ପୂଜାର ନେକ୍ସଟ ଡେ ଥିଲା। କେତେବେଲେ ଆଇବା ଗୋ? ଏ ଲିଆ, ଇନ ରେ ପୂଜାର ଏଗୋ ପ୍ରସାଦ ବନାବେ ଯେ। କାଣା ବନାବେ ଗୋ? ଖଟା ଆଉ ଖିଚୁଡ଼ି। ଖିଚୁଡ଼ି। ଏ ନିନି, ନିନି, ଓ, ଉଠଲୁ ନା? ଉଠଲୁ ନା? ଓହୋ। ନିନି ଅଙ୍ଗୁର ଖାଉଛେ, ଆଉ ଆମର୍ ଲାଗି ମ୍ୟାଗି ଟିକେ ବନେଇଛେ, ଦିବ୍ୟା ଖାଏମୁ। ଇଟା ରାତିର୍ 7 ବଜେ ଥିଲାନ, ଆଉ ଆମେ ପ୍ରୋଗ୍ରାମ୍ ଦେଖି ଯାଉଥିଲୁ। ପ୍ରୋଗ୍ରାମ୍ ବେଲେ ଏନ୍ତା ଛୁଆମାନଙ୍କର୍ ଡାନ୍ସ ଟିକେ ହେବା, ହେନ୍ତା ଦେଖି ଯାଉଥିଲୁ। ତ ଇଟା ଖିଚୁଡ଼ି ଆଉ ଖଟା ବନଉଥିଲେ ବେଲେ ବାଟେ ଟିକେ ଭିଡ଼ିଓ କରସି କହିଲି। ଆଉ ଇଟା ଭିଡ଼ିଓ ଟିକେ କରୁଥିଲି, ଖଟା ବସା ହେଇଛେ, ଖିଚୁଡ଼ି ହେଲାନ। ଇନେ ଦେଖ, ଡାନ୍ସ କରବାର୍ ଲାଗି ଇଟା ନବ୍ୟା ରେଡି ହେଇକରି ପଲେଇ ଆଇଥିଲାନ। ଆଉ ବାକି ମାନେ ବି ସଭେ ପଲେଇ ଆଇଥିଲେ। ମୋର୍ ଛୋଟ୍ ଛୋଟ୍ ବହେନ୍ ମାନେ ଡାନ୍ସ କରଲେ, ସେମାନେ ବି ରେଡି ହେଇକରି ପଲେଇ ଆଇଥିଲେନ। ଆଉ ଇଟା ମୋର୍ ବହେନ୍ ଗୁଟେ ସୁମନ, ଭିଡ଼ିଓ କରୁଛନ୍ ବୋଲି ନି ଜାନୁଥାଇ, ଆଉ ଭିଡ଼ିଓ କରୁଥିଲି, ଆଉ ସେନୁ ଟିକେ ଲଜେଇ ଗଲା ହେଟା। ଏଟା ବର୍ଷା ଏ, ତାର୍ ଲଡୁ ଗୋପାଲ। ତାପନେ ଲଡୁ ଗୋପାଲର ସବୁ ସେବା କରସି। ଆଉ ଇନେ ଟିକେ ଦର୍ଶନ କରବାର୍ କେ ଆମେ ପଲେଇ ଆଇଥିଲୁ। ଦର୍ଶନ କରି କୁରା କରି ତାର୍ ପରେ ପ୍ରୋଗ୍ରାମ୍ ଦେଖମୁ ଏଖେନ୍। ଇଟା ଦିବ୍ୟାକେ କହେଲି, ଯା ତ ବାହାରନୁ ଟିକେ ସବୁ ଭିଡ଼ିଓ କରିଦେବୁ କହେଲି, ମୁଇଁ ଦର୍ଶନ କରୁଥିଲି ବେଲେ। ବେଲେ ଇଟା ଆମର୍ ଗାଁର ଦେଖ ଚିଲର୍ ପାର୍ଟି, ସଭେ ହାଏ କରୁଛନ୍। ଆଉ ଇନେ ବର୍ଷା ତାର୍ ଲଡୁ ଗୋପାଲ ବି ଆନିଥିଲା, ତ ପ୍ରସାଦ ଦେଇଥିଲେ ଆଉ ଚେୟାର୍ ଥି ବସିଥିଲେ। ଆଉ ଇନେ ଦିବ୍ୟା ଭିଡ଼ିଓ କରୁଥିଲା, ମୁଇଁ ଭିତରେ ଦର୍ଶନ କରୁଥିଲି। ଇନେ ଇ ଚାରି ଜଣ ରେଡି ହେଇକରି ପଲେଇ ଆଇଥିଲେନ, ଆଉ ଭିଡ଼ିଓ ଟିକେ କରୁଛେଁ କହେଲି ବେଲେ ହାଏ କରୁଥିଲେ, ଆଉ ବଢ଼ିଆ ଡାନ୍ସ କଲେ ଚାରି ଜଣ। ଇଟା ଦେଖ, ପ୍ରୀତି ଡାନ୍ସ କରୁଛେ। ଇନେ ଆମର୍ ପ୍ରୀତି ଡାନ୍ସ କରୁଥିସି ଆଉ ଲାଇନ୍‌ଟା ପଲେଇ ଯିସି। ମିନି ଇନେ ସବକର୍ ସାଙ୍ଗେ ପୁରା ଖେଚଡ଼ିଟା ତାର୍ ମାଉସୀ ସାଙ୍ଗେ ଛିଟନି ଗୁଟେ ଆନି ହେଇଛେ, ଆଉ ସେ ଫେର୍ ଟୁପି ଲେଖେ ଲଗଉଛେ, ଆଉ ସେଟାକେ ବି ଲଗଉଛେ। ତ ଇଟା ଟିକେ ଭିଡ଼ିଓ କରି ପକଉଥିଲି, ହେତେବେଲେ ଲାଇନ୍ ପଲେଇଥିଲା ଯେ ମାନେ ସାଙ୍ଗେ ସାଙ୍ଗେ ଫେର୍ ଲାଇନ୍‌ଟା ପଲେଇ ଆଇଲା କହ ତ। ତ ଏନେ ଲାଇନ୍ ପଲେଇ ଆଇଲା, ଫେର୍ ଡାନ୍ସ ଟା ଷ୍ଟାର୍ଟ ହେଇଯାଇସି। ତ ପ୍ରୀତି ଫେର୍ ଷ୍ଟାର୍ଟ କଲା ଡାନ୍ସ କରବା। ଆଉ ନିନି ତ ସବକର୍ ସାଙ୍ଗେ ଡାନ୍ସ କରୁଥିଲା। ତାରପରେ ଇନେ ଆଉ ଗୁଟେ ଡାନ୍ସ ଦେଖୁନ୍ ନବ୍ୟାର, ସେ ବି ବଢ଼ିଆ ଡାନ୍ସ କଲା। ତାରପରେ ନବ୍ୟା ଇନେ ଫିର୍ ସେ ଚେଞ୍ଜ କରି କରି ପଲେଇ ଆଇଲା ଆଉ ରିମିକ୍ସ ଗାନା ଗୁଟେ ଥି ଡାନ୍ସ କରସି, ପୁରା ବଢ଼ିଆ ଡାନ୍ସ କରୁଥିଲା ବାକି। ଇଟା ଆମର୍ ପ୍ରାଂଶୁ ଏ। ମୁଇଁ ତ ଫାର୍ଷ୍ଟ ଦେଖଲି ତାର୍ ଡାନ୍ସ, ଆଉ ଏତେ ବଢ଼ିଆ ନାଚସି ଯେ କହନି। ବାକି ନିନି ଇନେ ବହୁତ୍ ଡିଷ୍ଟର୍ବ କରୁଥିଲା। ତାର୍ ମାଲି ଗୁଟେ ଯେନ୍ ପିନ୍ଧିଥିସି କିନି, ସେଟାକେ ନିନି ଦେଖି ପକାସି ଆଉ ଆନବାର୍ ଲାଗି ପୁରା ଜିଦ୍ କରସି ବେଲେ ଫିର୍ ତାକେ ଗୁଟେ ଦେସୁଁ ବେଲେ ଯେ ସେ ଡାନ୍ସ କରିକେ ଦେସି। ଆଉ ଇଟା ଆମର୍ ପ୍ରୀତି ଏ, ପ୍ରୀତି ନାଇଁ, ପ୍ରୀତିର ବଡ଼୍ ଦିଦି ରୁନି ଏ ତାର୍ ନାଁ। ସବୁ ଡାନ୍ସ ଦେଖି ସାରଲା ବାଦ୍ ଇନେ ପୁରା ସଭେ ମିଶିକରି ଗୁଟେ ଡାନ୍ସ କଲେ ଇଟା ଲାଷ୍ଟକେ। ତ ଇଟା ମୋର୍ ବହେନ୍ ମାନେ ଆଏ ସବୁ। ଆଉ ଇଟା ସାଇଲୁ ଡାନ୍ସ କରୁଥିଲେ, ସାଇଲୁ କହେସନ୍ ଲେଖଲା ବୁଝି ଟିକେ। ଏନ୍ତା ଡାନ୍ସ କରୁଥିଲେ ଲାଷ୍ଟକେ। ଆଉ ତାର୍ ପରେ ଆମେ ଖିଚଡ଼ି ଖାଇଲୁ, ଖିଚଡ଼ି, ଖଟା, ଭୋଗ୍, ଆଉ ଘରକେ ପଲେଇ ଆଇଲୁ। ତ ନେକ୍ସଟ ଦିନ ଦେଖାବି, ମାନେ 3 ନମ୍ବର ଦିନ କାଣା ହେବା କାଣା ନି, ଆଉ ବିସର୍ଜନ ତକ୍ ସବୁ ଦେଖାବି। ତାର୍ ପରେ ତ ଆମେ ପଲାମୁ, ସେନର୍ ଭିଡ଼ିଓ ସେନୁ ବନାବି। ଆଉ ମୋର୍ ଭିଡ଼ିଓକେ ଏନ୍ତା ଦେଖୁଥ, ତ ମୋର୍ ଭିଡ଼ିଓ ଭଲ୍ ଲାଗଲେ ଲାଇକ୍, କମେଣ୍ଟ, ସେୟାର କରବାର୍କେ ନି ଭୁଲବେ, ଆଉ ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେବେ। ଓ, ଖାଲି ବ୍ଲଗ୍ ଥି ଆଇବୁ ରେ ବାବୁ ତୁଇ। କାଲି ବ୍ଲଗ୍ ଥି ଆଇବ ତମେ ସବୁ।